ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ତ କେନ୍ତା ଅଛନ୍ ଆପଣମାନେ? ମୋର ଆଶା ଯେ ଆପଣମାନେ ବହୁତ ଭଲ୍ ଥିବେ। ତ ଆଜିର ଭିଡିଓରେ ଆମେ ମନୋଜ ମିଶ୍ର, ଉମାକାନ୍ତ ବାରିକ ଆଉ ଶାନ୍ତନୁ କୁମାର ସାହୁଙ୍କର ଉପରେ ବହୁତ ସାରା ଅପଡେଟ୍ ମାନେ ଦେଖବାର୍କେ ପାଏମା। ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଉ ଏନ୍ତା ସମ୍ବଲପୁରୀ ଦୁନିଆର ଅପଡେଟ୍ ମାନେ ଦେଖବାର୍ ଲାଗି, ଜାନବାର୍ ଲାଗି ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦେବେ। ତ ଆସୁନ୍ ଫଟାଫଟ ଆଜିର ଅପଡେଟ୍କେ ଜାନମା। ପହଲା ଅପଡେଟ୍ ରହିଛେ ସୁର ସମ୍ରାଟ ଶାନ୍ତନୁ ସାହୁଙ୍କର ଉପରେ। ସୁର ସମ୍ରାଟ ଶାନ୍ତନୁ ସାହୁ ତ ଆପଣମାନେ ଜାନିଛନ୍, ଆଗରୁ ତାଙ୍କର ହେଲ୍ଥ ଉପରେ କିଛି ଗୁଟେ ହେଇଥିଲା ଆଉ ତାହାକୁ ହସ୍ପିଟାଲରେ ରଖାଯାଇଥିଲା। ସେ ଏବେ ଭଲ୍ ହେଇକରି ଆସ୍ଲେନ ଆଉ ଦୀର୍ଘ 2 ବରଷ ପରେ ତାହାକୁ ଗୁଟେ ଷ୍ଟେଜ୍ ଶୋରେ ଦେଖବାର୍କେ ମିଲିଛେ ଗୀତ ଗାଉଥିବାର। ଆପଣମାନେ ସେଥିର ଟିକେ ଝଲକ ଦେଖୁନ୍। ବୁଢ଼ୀ ହେଇ ଖାଜୁଗିସି, ନାଉରୀ ହେଇ ଖାଜୁଗିସି, ସେ ତ ଯମୁନା କୂରେ, ଯମୁନା କୂରେ। ତ ତାର୍ ପରର ଅପଡେଟ୍ ରହିଛେ ମନୋଜ ମିଶ୍ରଙ୍କର ଉପରେ। ଆପଣମାନେ ତ ସମସ୍ତେ ଜାନିଛନ୍, ମନୋଜ ମିଶ୍ର ନିଜର ଫିଲ୍ମ ମାଇଣ୍ଡ ଗେମ୍ର ପ୍ରମୋସନ୍ ଆଉ ପ୍ରଚାର କରବାର୍ ସାଙ୍ଗେ ସାଙ୍ଗେ ବହୁତ କମ୍ ଟଙ୍କା ଥିନ୍ ଲୋକକୁ ଦେଖଉଛନ୍, 100 ଟଙ୍କା ଟିକେଟ୍ ଥିନ୍ ସମକୁ ଦେଖଉଛନ୍ ଆଉ ସେ ଗାଁ ଗାଁ ବୁଲିକିରି ଫିଲ୍ମ ମାନେ ରିଲିଜ୍ କରୁଛନ୍। ତ ସେ ଗୁଟେ ପୋଷ୍ଟ କରିଛନ୍ ଯେ ଇ ତାରିଖ ମାନକୁ, ଇ ଜାଗା ମାନକୁ ଇ ତାରିଖରେ ଫିଲ୍ମଟା ରିଲିଜ୍ ହେବା ବୋଲିକିରି। ଏଟା ହଉଛେ ସୋନପୁରର ନୂଆ ଟାଉନ ହଲ୍। ଆଉ ପୋଷ୍ଟର ତ ଦେଖଲେ ଆପଣମାନେ, ମାଇଣ୍ଡ ଗେମ୍ ଇନୁ ଚାଲବା 12 ତାରିଖ ସକାଲର 11 ବଜେ, 2 ବଜେ, 5 ବଜେ ଆଉ 7:30 ବଜେ। ଆଉ ଇନୁ ଆମର ଯେନ୍ ପାଢ଼ୀ ଟି ଷ୍ଟଲ୍ ଯେନ୍ ଅଛେ, ହେନୁ ଏଟା ଆମର ଟିକଟ ବି ବିକ୍ରି ହଉଛେ। ତ ପାଢ଼ୀ ଟି ଷ୍ଟଲ୍କେ ଆସୁନ୍, ଟିକଟ ଘିନୁନ୍, ଆଉ 12 ତାରିଖ ଆମେ ତ ତାର୍ ପରର ଅପଡେଟ୍ ରହିଛେ ଉମାକାନ୍ତ ବାରିକଙ୍କର ଉପରେ। ତ ଆପଣମାନେ ତ ସମସ୍ତେ ଜାନିଛନ୍ ଉମାକାନ୍ତ ବାରିକଙ୍କର କେନ୍ତା କ୍ରେଜ୍ ଅଛେ ଯେ ଯେନ୍ ଆର୍ଟିଷ୍ଟଟାକେ ଗଲେ ବି ସେନ ଲୋକମାନେ ଢୁଣି ହେଇଯାଉଛନ୍ ତାହାକୁ ଦେଖବାର୍ ଲାଗି। ତ ତାଙ୍କର ଫିଲ୍ମଟେ ଆସୁଛେ, ଯେନ୍ ଫିଲ୍ମର ନାଁ ହଉଛେ କାଶୀ ବିଶ୍ୱନାଥ। ସେ ଫିଲ୍ମର ଆଇଟମ୍ ଗୀତଟା ରିଲିଜ୍ ହେଇଗଲାନ। ହଏ ଗୋ ରସିଆ ପିଲା ଗୀତକେ ବହୁତ ସୁନ୍ଦର ଭାବେ ଗାଇଛନ୍ ଅର୍ଚ୍ଚନା ପାଢ଼ୀ। ଆଉ ସେ ଗୀତଟା ଆପଣମାନେ କାଶୀ ବିଶ୍ୱନାଥ ଫିଲ୍ମ ଥିନ୍ ଦେଖିପାରବେ, ଯେନ୍ ଫିଲ୍ମଟା ନିଜର ଫ୍ୟାନ୍ ମାନକୁ ଡେଡିକେଟ୍ କରିଛନ୍ ଉମାକାନ୍ତ ବାରିକ। ତାଙ୍କର ଫ୍ୟାନ୍ ମାନକର ରିକ୍ୱେଷ୍ଟ ଥିଲା ଯେ ଫିଲ୍ମଟେ ବନ ବୋଲିକିରି, ସେଥିର୍ ଲାଗି ସେ ଫିଲ୍ମ ବନେଇଛନ୍। ଆଉ ନିଜେ କହିଛନ୍ ଯେ ଇ ଫିଲ୍ମରେ ଆଲକା ୟାଗ୍ନିକ ବି ଗୀତ ଗାଇଛନ୍ ବୋଲିକିରି। ତ ସେ ଫିଲ୍ମକେ ଆପଣମାନେ ଦେଖବାର୍ ଲାଗି କେତେ ୱେଟିଂରେ ଅଛନ୍ ଯେ ଆମର କମେଣ୍ଟ ସେକ୍ସନରେ ନିହାତି ଭାବେ ଜନାବେ। ତ ଏଇଟା ଥିଲା ଆଜିର ବହୁତ ବଡ଼ ଅପଡେଟ୍ ମାନେ। ଯଦି ଆପଣମାନଙ୍କୁ ଇ ଅପଡେଟ୍ଟା ଭଲ୍ ଲାଗିଥିବା, ନିହାତି ଭାବେ ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିକିରି ତାର ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେବେ। ଆଜିର ଲାଗି ଏତିକି ଥିଲା। ଫେର୍ ଭେଟମା ଗୋଟେ ନୂଆ ଭିଡିଓରେ, ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ କୋଶଲ।